ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୟ ମା ମଙ୍ଗଳା, ଜୟ ମା ସମଲେଇ, ସରି, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଫ୍ରେଣ୍ଡ ମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଚାଲୁନ୍ ଦେଖୁନ୍, ଇଟା ଆମେ ପାନପଲକେ ଯାଉଛୁଁ। ଆଉ ତାର୍ ପରେ ପାନପଲକେ ଆନମୁ, ଆଉ ମୋର୍ ଝିଅର, ମାନେ ଅନିଶ ଝିଅର ଇଟା, ତାପରେ ତାର୍ ତେର ହଲ୍ଦି ଉତରା ହେବା। ତ ଇଟା ଦେଖୁନ୍, ଆମେ ବନ୍ଧୁ, ଇଟା ଆମେ ଏନ୍ତା ହିସାବରେ ପାନପଲକେ ଆସିଛୁଁ। ଇ ପାଣିକେ ନେଇକରି ଆମେ ଝିଅକେ ଗୁଧାମୁ। ତ ଇଟା ଏନୁ ପାଣି ଛୋଟ୍ ଛୋଟ୍ ଗୁଟେ କାଞ୍ଚି ଥିସି, କାଞ୍ଚିରେ ସେ ପାଣି ଆମେ ନେମୁ। ଆଉ ସେଟା ଝିଅକେ ଗୁଧା ହେବା ସେନର୍ ପାଣି। ତ ଆମର୍ ଆଡ଼େ ଆମେ ଏନ୍ତା ହିସାବରେ ପୂଜା କରସୁଁ। ଦେଖୁନ୍, ଆମେ ଇଟାକେ ପାନପଲଟେ ଆଇସୁଁ, ପାନପଲଟା କହେସୁଁ। ତ ଇଟା ଦେଖୁନ୍, ପାନପଲଟେ ଆସ୍ଲୁ ଆମେ। ଏଛିନ୍ ବନ୍ଧେ ମା'ଙ୍କୁ, ଗଙ୍ଗା ଦେବୀକେ ପୂଜାପୂଜି କରି କୁରାକିରି, ବରଣ କରି କରି ଏଛିନ୍ ପାଣି ନେଇକରି ଯିମୁ। ତାରପରେ ଦେଖୁନ୍, ଇଟା କେନ୍ତା ହିସାବରେ ଆମର୍ ଇନେ ପାନପଲଟା ଆସି। ଦେଖୁନ୍, ବନ୍ଧେ ପୂଜା ଦିଆ ହଉଛେ ଇଟା ମା'ଙ୍କୁ ସମରଣା କରିକିରି କଲସିରେ ପାଣି ନିଆଯିବା। ସେଟା ଗାଲ୍ ସେକବାର୍ ଲାଗି, ଯେନ୍ଟା ଗାଲ୍ ସେକା ହେସି, ଆଉ ଛୋଟ୍ ଛୋଟ୍ କଲସ୍ ଅଛେ, ଯେନେ କି ଆମର୍ ଝିଅକେ ଗୁଧା ହେବା। ତ ଦେଖୁନ୍ ଫିର୍ ଫ୍ରେଣ୍ଡସ୍ ଭିଡ଼ିଓ ଆଉ ଏନ୍ଜୟ କରୁନ୍। ଇଟା ମୋର୍ ନାନୀ, ମାନେ ଝିଅର୍ ମା, ଆଉ ଗୁଟେ ମୋର୍ ବଡ଼ ନାନୀ। ଇଟା ସେ ବଡ଼ ନାନୀ ପୂଜା କରୁଛନ୍, ଝିଅର୍ ବଡ଼ ମା ହେବେ। ଆଉ ମୋର୍ ନାନୀ ଇଟା ଠିଆ ଉଠିଛନ୍, ଝିଅର ମା ଯେନ୍ଟା। ତ ବଡ଼ ନାନୀ ଯେହେତୁ ଅଛନ୍, ସେ ପୂଜାପୂଜି ସବୁ ଇଟା କରୁଛନ୍। ଆଉ ଦେଖୁନ୍, ତାର୍ ପରେ ଇଟା ଘରକେ ଯିମା ପାନି ଧରିକିରି। ତ ଫ୍ରେଣ୍ଡ, ଆମର୍ ବଲାଙ୍ଗୀରରେ ଏନ୍ତା ହେସି, ଆପଣମାନଙ୍କର ଆଡ଼େ କେନ୍ତା ହିସାବରେ ବିହା ହେସି, କମେଣ୍ଟ କରିକରି କହେବେ। ତ ଦେଖୁନ୍, ଇଟା କଲସ୍ ଧରଲେ ମୋର୍ ନାନୀ ଦୁଇଟା, ଆଉ ଇଟା ଏନ୍ତା କଲସ୍ ଧରିକରି ଏକା ଘରକେ ଯିବେ। ଆଉ ଇଟା ବେଦି ସାଲେ ରଖା ହେବା। ଆଉ ଝିଅକେ ଫିର୍ ହଲ୍ଦି ତେଲ୍ ଉତରା ହେଲା ପରେ କାକେର୍ ମୂଲ୍ ବନ୍ଧା ହେଇକରି ତାର୍ ପରେ ପାଣି ଗୁଧା ହେବା। ତ ଫିର୍ ଦେଖୁନ୍ ଫ୍ରେଣ୍ଡ, ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଲାଗଲେ ଲାଇକ୍ଟେ କରିଦେବେ, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ ଫ୍ରେଣ୍ଡସ୍। ହେତ୍କି ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ। ଆଉ ମୋର୍ ବିହାକେ ଏନ୍ଜୟ କରୁନ୍, ମୋର୍ ବିହା ମାନେ ମୋର୍ ନାନୀ ଝିଅର ବିହା ଏନ୍ଜୟ କରୁନ୍ ଫ୍ରେଣ୍ଡସ୍। ଆଗରୁ ଯେନ୍ ଭିଡ଼ିଓ ତିନିଟା ଛାଡ଼ିଛେଁ, ସେଟା ହଲ୍ଦିର, ଆଉ ହଲ୍ଦି ସାଙ୍ଗେ ସଙ୍ଗୀତର ବି ରସମର ସେଟା ଭିଡ଼ିଓ ଛାଡ଼ିଛେଁ। ତ ସେ ଭିଡ଼ିଓ ମାନେ ବି ଆପଣ ଦେଖିବେ ଆଉ ଏନ୍ଜୟ କରିବେ ବୋଲିକରି ଆଶା କରୁଛେଁ ଫ୍ରେଣ୍ଡ। ଆଉ ସେ ମୋର୍ ଭିଡ଼ିଓ ମାନଙ୍କୁ ବି ଲାଇକ୍, କମେଣ୍ଟ, ସେୟାର କରିବେ ଫ୍ରେଣ୍ଡସ୍। ତ ସେନେ ତ ମୁଇଁ କିଛି ନାଇଁ କହି, ଆପଣ ଭିଡ଼ିଓ ମାନେ ଛାଡ଼ିଛେଁ। ତ ଏ ଭିଡ଼ିଓରେ ମୁଁ ଆପଣଙ୍କୁ କହୁଛେଁ, ତ ସେ ଭିଡ଼ିଓ ମାନେ ବି ଦେଖିବେ, କମେଣ୍ଟ କରିବେ ଫ୍ରେଣ୍ଡସ୍ ମାନେ। ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଇଟା ଦେଖୁନ୍, ଆମେ ପାନି ଧରିକରି ଆସ୍ଲୁ। ତାପରେ ଇଟା ମୋର୍ 4 ନମ୍ବର ଭାଉଜ ଇଟା ତେଲ୍ ହଲ୍ଦି ଉତରଉଛନ୍। ଆମର୍ ଆଡ଼େ ଏନ୍ତା କରସନ୍ ଫ୍ରେଣ୍ଡ, ବରାତି ଆସ୍ଲା ଦିନ ତେଲ୍ ହଲ୍ଦି ଉତରା ହେସି, ଲାଷ୍ଟ ଦିନ। ତାର୍ ମାନେ ଇଟା ମାମୁଁ ମାଇଁ ସମସ୍ତେ ଝିଅର ତେଲ୍ ହଲ୍ଦି ଇଟା ଉତରଉଛନ୍। ଆଉ ତାପରେ ଝିଅକେ ଗୁଧା ହେବା, ନାଇଁ ସରି, ଗୁଧା ନାଇଁ ହୁଏ, ଦୁଲା ନଚା ହେବା। ତ ଆପଣ ଇନେ ଦୁଲା ନଚାଟା ବି ଅଛି, ତ ସେଟା ବି ଆପଣ ଏନ୍ଜୟ କରିବେ ବୋଲି ମୋର୍ ଆଶା। ତ ଝିଅକେ ଆମେ ଆଡ଼େ ଆମେ କେନ୍ତା ଦୁଲା ନଚାସୁଁ ଦେଖୁନ୍। ପରାତ୍ ଗୁଟେ ରଖା ହେସି, ତାପରେ ତାର୍ ଉପରେ ଗୁଟେ ତର୍ଲା, ତର୍ଲା ଉପରେ ଗୁଟେ ଗାମଛାଟେ ଦେଇକରି ଝିଅକେ ଦୁଲା ନଚା ହେସି ଫ୍ରେଣ୍ଡ। ତ ଦେଖୁନ୍, ଏନ୍ତା ହିସାବରେ ଝିଅକେ ଇଟା ଆମର୍ ମାଇମାନେ ସମସ୍ତେ ଦୁଲା ନଚଉଛନ୍।